ନମସ୍କାର, ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ଆପଣଙ୍କର ଲାଗି ନେଇକରି ଆସିଛେଁ ଭୁଜି ଷ୍ଟାଇଲର ଆଲୁ ଆଉ ପୁଟଲର ତରକାରୀ। ବହୁତ ଟେଷ୍ଟି ଲାଗ୍ସି। ଯଦି ଭିଡିଓ ଭଲ୍ ଲାଗ୍ବା ହେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ତ ଭିଡିଓ ଆମେ ଶୁରୁ କର୍ମା। ମୁଇଁ ଇନେ ନେଇଛେଁ 600 ଗ୍ରାମର ପୁଟଲ, ଆଉ ତାର୍ ଉପର ପାର୍ଟଟା ମୁଇଁ କାଟି ଦେଇଛେଁ, ତଲ୍ ଆଉ ଉପର ପାର୍ଟଟା, ଆଉ ତାର୍ ଉପର ଯେନ୍ ଚୋପାଟା ଥିସି ସେଟାକେ ମୁଇଁ ବାହାର କରିଦେଇଛେଁ, ତାକି ଆମର୍ ତରକାରୀଟା ବହୁତ ଟେଷ୍ଟି ଲାଗ୍ବା। ଆଉ ଏଟାକେ ମୁଇଁ ଏବେ ପାନି ଦେଇକରି ମୁଇଁ ତାକେ ଭଲ୍ ଭାବେ ଧୁଇଦେବି। କାଟଲା ବାଦ ଆପଣ କେବେ ବି ପୁଟଲଟାକେ ନି ଧୁଇବେ, ତ ମୁଇଁ ଇ ଟାଇମରେ ମୁଇଁ ଧୁଇ କରି ଗୋଟେ ପ୍ଲେଟରେ ବାହାର କରିଦଉଛେଁ। ତ ବହୁତ ଟେଷ୍ଟି ଲାଗ୍ସି ଆମର୍ ପୁଟଲ ଆଉ ଆଲୁର ଏଇ ତରକାରୀଟା। ତ ଭିଡିଓକେ ପୁରା ଭାବେ ଦେଖବେ। ଇଟା ମୁଇଁ ଗୋଟେ ପ୍ଲେଟରେ ବାହାର କରିଦେଇଛେଁ, ଏବେ ଆମେ ତାକେ କାଟମା। ତ ମୁଇଁ ଇଟା ଦେଖୁଥିବେ ଦୁଇ ଫାଲ କରି କରି କାଟବି ଉପରରୁ ତଲଟା। ଯଦି ଆପଣ ଚାହିଁବେ ବେଲେ ମଝିରୁ ବି କାଟି ପାରବେ। ତ ଇନେ ଦେଖୁଥିବେ ଦୁଇ ଫାଲ କରି କରି ମୁଇଁ କାଟି ଦଉଛେଁ। ଆପଣ ଯଦି ଚାହିଁବେ ବେଲେ ଇତାର ଦୁଇ ଫାଲ ବି କରିପାରବେ, ମଝିରୁ କାଟିଦେବେ ଆଉ ସାଇଡ୍ ସାଇଡ୍ ଗୋଟା ଯେନ୍ତା ରହେସି, କିନ୍ତୁ ମୁଇଁ ଦୁଇ ଫାଲ କରୁଛେଁ ତାକି ମସଲାଟା ଭଲ୍ ଭାବେ ଭେଦି ଯିବା ଆମର୍ ପୁଟଲରେ। ଆଉ ଇନେ ମୁଇଁ କାଟି କରି ରେଡି କରିଦେଇଛେଁ। ଏବେ ଆମେ ଯିମା ନେକ୍ସଟ ପ୍ରୋସେସରେ। ତ ମୁଇଁ ଇନେ ଗ୍ୟାସରେ ଚଢ଼େଇ ଦେଇଛେଁ ଗୋଟେ ପ୍ୟାନ୍ଟେ। ପ୍ୟାନ୍ରେ ମୁଇଁ ସୋରଷ ତେଲ 4 ବଡ଼ ଚାମଚ ଦେଇଦେବି ଆଉ ତାକେ ଭଲ୍ ଭାବେ ଗରମ ହେବାର୍ ଲାଗି ଦେବି। ଗରମ ହେଲା ବାଦ ମୁଇଁ ପୁଟଲଟା ଇନେ ଏଡ୍ କରିଦେବି ଆଉ ଭଲ୍ ଭାବେ ଟିକେ ଲାଲ ହେବାର୍ ଯାଏ ଆମେ ତାକେ ଭାଜି ଦେମା। ଆମେ ଯେନ୍ତା ଭୁଜିରେ ଖାଏସୁଁ, ସେ ପୁଟଲ ଆଉ ଆଲୁଟା ଛାନି କରି ଦିଆହେସି, ତ ସେଟା ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ତ ଆପଣ ପୁଟଲ ଆଉ ଆଲୁକେ ଛାନି କରି ହିଁ ନେବେ। ତ ଇନେ ମୁଇଁ ପୁଟଲକେ ଛାନି ଦେଇଛେଁ ଆଉ ଇଟା ପୁରାପୁରି ଭଲ୍ ଭାବେ ଛାନି ହେଇଗଲା। ମୁଇଁ ଏବେ ବାହାର କରିଦେବି ଗୋଟେ ପ୍ଲେଟରେ। ଏବେ ମୁଇଁ ପୁଟଲଟାକେ ଇଟା ବାହାର କରିଦେଇଛେଁ ଗୋଟେ ପ୍ଲେଟରେ ଆଉ ସାଇଡ୍ କରିଦେବି ଆଉ ସେଇ ତେଲଟା ନେବି। ସେଇ ତେଲରେ ମୁଇଁ ସିଝା ଆଲୁ ଗୋଟେ ବଡ଼ ସାଇଜର ଥିଲା, ସେଟାକେ ଲମ୍ବା ସାଇଜର କାଟି ଦେଇଛେଁ, ଛଅ ଫାଲ କରିଛେଁ, ତାକେ ମୁଇଁ ଭାଜି ଦେବି ତେଲ ସାଙ୍ଗେ। ଯଦି ଆପଣ ଚାହିଁବେ ବେଲେ ଦୁଇଟା ଆଲୁ ବି ଇନେ ନେଇ ପାରବେ। ତ ପହିଲା ମୁଇଁ ସିଝେଇ ଦେଇଥିଲି ଏଥିଲାଗି କି ଯଦି ଆପଣ କଞ୍ଚା ଆଲୁକେ ଡାଇରେକ୍ଟ ଯଦି ଛାନବେ ତ ସେଟା ଭଲ୍ ଭାବେ ନି ସିଝିଥିସି। ତ ମୁଇଁ ଫାଷ୍ଟ ମୁଇଁ ସିଝେଇ ଦେଲି, ତାର୍ ବାଦ ମୁଇଁ ଛାନି ଦେଇଛେଁ। ଆଉ ଇନେ ଆମର୍ ଆଲୁ ବି ଛାନି ହେଇଯାଇଛେ। ଏବେ ମୁଇଁ ବାହାର କରିଦେବି ଗୋଟେ ପ୍ଲେଟରେ। ଏବେ ସେଇ ତେଲରେ ମୁଇଁ 2 ଚାମଚ ସୋରଷ ତେଲ ଏଡ୍ କରବି ଆଉ ତାକେ ଭଲ୍ ଭାବେ ଗରମ ହେବାର୍ ଲାଗି ଦେବି। ଗରମ ହେଲା ବାଦ ମୁଇଁ ସେଥିରେ କିଛି ଗୁଟା ମସଲା ଏଡ୍ କରବି। ତ ଜିରା 1 ଚାମଚ, ଖଣ୍ଡେ ଡାଲଚିନି, ଦୁଇଟା ଶୁଖା ଲଙ୍କା, ଗୋଲମରିଚି 8ରୁ 10ଟା, ତାକେ ଭଲ୍ ଭାବେ ମୁଇଁ ଭାଜି ଦେବି ତେଲ ସାଙ୍ଗେ। ଯେତେବେଲେ ଭାଜି ହେଇଯିବା, ଜିରା ଭଲ୍ ଭାବେ ଫୁଟିଯିବା, ତ ଇନେ ମୁଇଁ ପିଆଜ ନେଇଛେଁ ଚାରଟା, ଆଉ ଗୋଟେ ପିଆଜକେ ମୁଇଁ ଚାର ଫାଲ କାଟିଥିଲି ଆଉ ତାର ପାଖୁଡ଼ାକେ ମୁଇଁ ବାହାର କରିଦେଇଥିଲି। ତ ଇ ଟାଇପର ଥରେ ଆପଣ ରାନ୍ଧି ଦେଖିବେ, ବହୁତ ଟେଷ୍ଟି ଲାଗ୍ସି। ଆଉ ଆମେ ପିଆଜଟାକେ ଏବେ ଭଲ୍ ଭାବେ ଲାଲ ହେବାର୍ ଯାଏ ଆମେ ତାକେ ଭାଜି ଦେମା। ତ ଯଦି ଏନ୍ତା ଗୋଟା ଗୋଟା ଦେବେ ନା ପିଆଜ, ଦେଖିବେ ବହୁତ ଟେଷ୍ଟି ଲାଗ୍ସି, ଥରେ ବନେଇ ଦେଖିବେ। ଆଉ ଇନେ ଆମର ପିଆଜ ଭଲ୍ ଭାବେ ଲାଲ ହେଇଯାଇଛେ, ଦେଖୁଥିବେ। ଏବେ ଆମେ ଇତାର ଉପରେ ଦେଇଦେମା ଟମାଟର। ଟମାଟର ଅଛେ ଗୋଟେ, ତ ତାକେ ବି ମୁଇଁ ଟିକେ ବଡ଼ ସାଇଜର କାଟିଥିଲି, ଗୋଟେକେ ଚାର ଫାଲ କରି କରି କାଟିଥିଲି। ଆଉ ଯେହେତୁ ଆମେ ଟମାଟର ଦେଇଛୁଁ, ତ ସ୍ୱାଦ ଅନୁସାରେ ଇନେ ନୁନ୍ ଦେଇଦେମା ଆଉ ଭଲ୍ ଭାବେ ମିକ୍ସ କରିଦେମା। ତ ନୁନ୍ ଯଦି ଆମେ ପଏଲା ଦେଇଦେମା ଟମାଟର ସାଙ୍ଗେ, ତ ଭଲ୍ ଭାବେ ଆମର୍ ଟମାଟରଟା ସିଝି ଯିସି। ତ ଯେତେବେଲେ ଟମାଟର ଦେବେ, ସେତେବେଲେ ଆପଣ ନୁନ୍ଟାକେ ଆଡ୍ କରିଦେବେ। ଆଉ ମୁଇଁ ଏବେ କଭର କରିଦେବି, ଆଉ ଆମେ ଟମାଟରକେ ଟିକେ ସିଝବା ଲାଗି ଦେମା। ଆଉ ଏନେ 2 ମିନିଟ୍ ବାଦ ମୁଇଁ ଆପଣକେ ଦେଖଉଛେ, ଆଉ ଦେଖିପାରୁଥିବେ ଟମାଟର ଭଲ୍ ଭାବେ ଆମର୍ ଟିକେ ସିଝି ଯାଇଛେ। ଏବେ ଆମେ ତାକେ ଭାଜି ଦେମା। ଆଉ ଦେଖିପାରୁଥିବେ ପିଆଜ ବି ଆମର୍ ସ୍ମୁଥ୍ ହେଇଯାଇଛେ, ଟମାଟର ବି ଆମର୍ ସ୍ମୁଥ୍ ହେଇଯାଇଛେ। ଏବେ ଆମେ କାଣା କର୍ମା କି ଏଥିରେ ଦେଇଦେମା ଅଦା ଲେସୁନ୍ର ଛେଚା, ଯେନ୍ଟାକେ କି ହେମଦସ୍ତାରେ ମୁଇଁ କୁଟି କରି ନେଇଥିଲି। ଏବେ ଆମେ ପିଆଜ ଆଉ ଟମାଟର ସାଙ୍ଗେ ଆମେ ଲେସୁନ୍ ଆଉ ଅଦାର ଛେଚାକେ ଭଲ୍ ଭାବେ ମିକ୍ସ କର୍ମା ଆଉ ତାକେ ଟିକେ 4ରୁ 5 ମିନିଟ୍ ଆମେ ତାକେ ଭାଜ୍ମା। ଯେତେବେଲ୍ ଯାଏ ଅଦା ଆଉ ଲେସୁନ୍ର କଞ୍ଚା ସ୍ମେଲ୍ ନି ଯିବା, ସେତେବେଲ୍ ଯାଏ ଆମେ ମସଲାକେ ଭାଜ୍ମା। ତ ଇନେ 4ରୁ 5 ମିନିଟ୍ ହେଇଯାଇଥିଲା। ଏବେ ଆମେ ଆଡ୍ କର୍ମା ପାଉଡର ମସଲା। ତ ଇନେ ଧନିଆ ପାଉଡର 1 ଚାମଚ, ଜିରା ପାଉଡର 1 ଚାମଚ, କଲର ମର୍ଚି ପାଉଡର 1 ଚାମଚ, ଆଉ ଇନେ ଅଛେ ରାଗ ବାଲା ମର୍ଚି ପାଉଡର 1 ଚାମଚ, ଆଉ ଇନେ ଅଛେ ଗୃହସ୍ଥୀ ମସଲା, ଆଉ ଗରମ ମସଲା ଗୋଟେ ଗୋଟେ ଚାମଚ ଆଉ ହଲ୍ଦି ପାଉଡର 1 ଚାମଚ। ସବୁ ପାଉଡର ମସଲାଟାକେ ଆମେ ଇନେ ଏଡ୍ କରିଦେମା। ତ ବେଶୀ ବେଶୀ ମସଲା ଇନେ ୟୁଜ୍ ନି କରବେ, କମ୍ ମସଲାରେ ବହୁତ ଟେଷ୍ଟି ଲାଗ୍ସି ଇ ଆମର୍ ଆଲୁ ଆଉ ପୁଟଲ ତରକାରୀ। ତ ମସଲାଟାକେ ମୁଇଁ ଦେଇକରି ଇନେ ଭଲ୍ ଭାବେ ଟିକେ ମିକ୍ସ କରିଦେବି। ଆଉ ବେଶୀ ନି ପକଉଁ, 2ରୁ 3 ମିନିଟ୍ ଆମେ ପାଉଡର ମସଲାଟାକେ ଭାଜ୍ମା। ତ ଇନେ ମୁଇଁ ଭଲ୍ ଭାବେ ପାଉଡର ମସଲାଟାକେ ଭାଜି ଦେଇଛେଁ, 2ରୁ 3 ମିନିଟ୍ ହେଇଯାଇଛେ। ଏବେ ଆମେ କାଣା କର୍ମା କି 2 ପିଞ୍ଚ ହିଙ୍ଗ ନେମା ଆଉ ସେଥିରେ ଆମେ ପାଣି ଏଡ୍ କର୍ମା 2 ଚାମଚ। ପାଣି ଦେଇକରି ଭଲ୍ ଭାବେ ଗୋଲେଇ ଦେମା ଟିକେ ଆଉ ଆମେ ମସଲାରେ ଏଡ୍ କରିଦେମା। ଇ ଟାଇପ୍‌ର ଯଦି ଆପଣ କରବେ ତ ଆମର୍ ତରକାରୀ ବହୁତ ଟେଷ୍ଟି ଲାଗ୍ସି। ହିଙ୍ଗର ଫ୍ଲେଭରଟା ଆମର୍ ଏ ତରକାରୀରେ ବହୁତ ବଢ଼ିଆ ଲାଗ୍ସି। ତ ଆପଣ ଡାଲି ହଉ କି ଯେନ୍ସି ବି ତରକାରୀ ହଉ, ହିଙ୍ଗ ଯଦି ଟିକେ ଦେବେ ତ ବହୁତ ଟେଷ୍ଟି ଲାଗ୍ସି। ହିଙ୍ଗ ଦେଇକରି ମୁଇଁ ଇନେ ଭଲ୍ ଭାବେ ମିକ୍ସ କରିଦେବି। ଏବେ ଆମେ କାଣା କର୍ମା କି ଆମେ ଯେନ୍ ଛାନି କରି ରଖିଥିଲା ପୁଟଲ ଆଉ ଆଲୁଟା ଇନେ ଏଡ୍ କରିଦେମା ଆଉ ମସଲା ସାଙ୍ଗେ ଭଲ୍ ଭାବେ କଷିଦେମା। ଯେତେବେଲେ ବି ଆପଣ ଆଲୁ ଆଉ ପୁଟଲଟା ଦେବେ ତ 4ରୁ 5 ମିନିଟ୍ ତାକେ ଭଲ୍ ଭାବେ କଷବେ ମସଲା ସାଙ୍ଗେ। ଆଉ ଇନେ 4ରୁ 5 ମିନିଟ୍ ହେଇଯାଇଛେ, ମୁଇଁ ଭଲ୍ ଭାବେ କଷି ଦେଇଛେଁ ଆଲୁ ପୁଟଲଟା। ଏବେ ଆମେ କାଣା କର୍ମା, ତାର୍ ଉପରେ ଘି 1 ଚାମଚ ଦେମା। ଘି ଆପଣ ଦେଇ ଦେଖିବେ ତରକାରୀରେ, ବହୁତ ଟେଷ୍ଟି ଲାଗ୍ସି। ତ ପୁରା ଭୁଜି ଷ୍ଟାଇଲର ଲାଗ୍ସି। ଆପଣ 1 ଚାମଚ ଘି ଜରୁର ଏଡ୍ କରବେ। ତ ମୁଇଁ ଇନେ ଦେଶୀ ଘି 1 ଚାମଚ ନେଇଥିଲି, ସେଟା ଏଡ୍ କରି କରି ଆମେ ଭାଜି ଦେମା। ତ ଇନେ 4ରୁ 5 ମିନିଟ୍ ଭଲ୍ ଭାବେ କଷି ସାରଲା ବାଦ ମୁଇଁ ଏବେ ଇନେ ପାନିଟା ଏଡ୍ କରିଦେବି। ତ ଇନେ ଦେଖିପାରୁଥିବେ, ଭଲ୍ ଭାବେ କଷି ହେଇଗଲା। ଏବେ ଆମେ ପାନି 1 ଗ୍ଲାସ୍ ଇନେ ଏଡ୍ କରିଦେମା। ଆଉ ପାନି ସାଙ୍ଗେ ଆମେ ସବୁ ମସଲାଟାକେ ଭଲ୍ ଭାବେ ମିକ୍ସ କରି କରି ଆମେ କଭର କରି କରି ଆମେ ତାକେ 10ରୁ 15 ମିନିଟ୍ ତାକେ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ଇନେ ଦେଖିପାରୁଥିବେ, କେତେ ଜଲଦି ଆମର୍ ଏ ସବଜିଟା ରେଡି ହେଇଯିସି। ଆଉ ଇନେ ଭଲ୍ ଭାବେ ମିକ୍ସ କଲା ବାଦ ମୁଇଁ କଭର କରିଦଉଛେଁ। ଆଉ 10ରୁ 15 ମିନିଟ୍ ଆମେ ତାକେ ଫୁଟବାର୍ ଲାଗି ଛାଡ଼ିଦେମା, ତାକି ଆମର୍ ଆଲୁ ଆଉ ପୁଟଲ ଭଲ୍ ଭାବେ ସିଝିଯିବା। ଆଉ ଇନେ 15 ମିନିଟ୍ ହେଇଯାଇଥିଲା, ପାଣି ବି ଆମର୍ ଦେଖୁଥିବେ ଶୁଖି ଯାଇଛେ। ଆମକେ ଯେତ୍କି ଗ୍ରେଭି ଦରକାର ଥିଲା ମୁଇଁ ସେତ୍କି ରଖିଛେଁ। ଆଉ ଇନେ ଆମର୍ ଆଲୁ ଆଉ ପୁଟଲ ବି ଭଲ୍ ଭାବେ ପୁରା ସିଝି ଯାଇଛେ। ଆଉ ଇନେ ଦେଖିପାରୁଥିବେ, ତାର୍ ମସଲା କେତେ ସୁନ୍ଦର ଦିଶୁଛେ, ବହୁତ ଟେଷ୍ଟି ଲାଗ୍ସି। ଯଦି ଆପଣ ପିଆଜଟା ବଡ଼ ସାଇଜର ରଖିଥିବେ, ଦେଖୁଥିବେ କେତେ ସ୍ମୁଥ ହେଇଯାଇଛେ ଆମର୍ ପିଆଜ, ବଡ଼ ରଖିଥିଲେ ବି। ତ ଆପଣ ଇ ଟାଇପ୍‌ର ଥରେ ବନେଇ ଦେଖିବେ, ବହୁତ ଟେଷ୍ଟି ଲାଗ୍ସି। ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେଲି। ଆଉ ଇନେ ଆମର୍ ତରକାରୀ ରେଡି ହେଇଗଲା। ଏବେ ଆମେ କାଣା କର୍ମା, ସର୍ଭ କରିଦେମା। ଆଉ ଇନେ ମୁଇଁ ଆପଣକେ ଟିକେ ଦେଖଉଛେ ଆମର୍ ପୁଟଲ ଆଲୁର ତରକାରୀ। ଆଉ ଇନେ ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ, ପୁରା ବହଲିଆ ଅଛି ଆମର୍ ମସଲା। ଇ ଟାଇପ୍‌ର ଯଦି ରଖବେ ତ ବହୁତ ଟେଷ୍ଟି ଲାଗ୍ସି। ଆଉ ଆମର୍ ଆଲୁ ବି ଦେଖୁଥିବେ ବଢ଼ିଆ ଭାବେ ସିଝି ଯାଇଛେ। ତ ଏବେ ଆମେ ଗୋଟେ ପ୍ଲେଟରେ ସର୍ଭ କରିଦେମା। ଇଟାକେ ଆପଣ ଗରମ ଗରମ ଭାତ ସାଙ୍ଗେ ଖାଉନ୍ କି ରୁଟି ୟା ପରଠା ସାଙ୍ଗେ, ବହୁତ ଟେଷ୍ଟି ଲାଗ୍ସି। ତ ଆଜିର ଏଇ ରେସିପି ଆପଣକେ କେନ୍ତା ଲାଗଲା, କମେଣ୍ଟରେ ଜରୁର ବତାବେ। ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ। ଚ୍ୟାନେଲରେ ନୂଆ ଥିବେ ହେଲେ ପ୍ଲିଜ ସବସ୍କ୍ରାଇବ କରବା ଲାଗି ନି ଭୁଲବେ। ସାଇଡରେ ଥିବା ବେଲ୍ ଆଇକନକେ ପ୍ରେସ୍ କରିଦେବେ, ତାକି ମୋ ନୂଆ ଭିଡିଓର ନୋଟିଫିକେସନ ଆପଣଙ୍କର ପାଖେ ପହଞ୍ଚି ଯିବା। ତ ଆଜି ରହିଲି, ବାଏ ବାଏ।